କରୁଛେ, ଆପଣମାନେ ଧ୍ୟାନ ଦେବେ ସେ ଜାଗାରେ ଯେ ମାଛ୍ କେନ୍ଟା ଆମେ କୁଟବାକେ ପଡ଼ବା, ଯେନ୍ ମାଛ୍‌କେ ଖାଲି ଏନ୍ତା ଟିକେ ଧୁଇ ଦେଇକି ଆମେ ଯଦି ରାନ୍ଧବାକେ ପଡୁଛେ, ସେଟା ରହେଲା ଆପଣଙ୍କର ଡୋଣ ରହେଲା, ଆଜ୍ଞା। ଖାପସି ରହେବା, ଆଜ୍ଞା। ଆର୍ ଆପଣଙ୍କର ଜରେଲ ମାଛ୍ ରହେବା। ଇ ମାଛ୍‌ଟାକେ ଆମେ ଧୁଇ ଦେଇକିରି ସିଧା ଭାଜି ପାରବେ। ତ ମୁର୍ଗୀ ଭାତଟା ଆପଣଙ୍କର ବିଭିନ୍ନ ପ୍ରକାର ତରିକା ଅଛି। ତ ଆପଣ ପହେଲା ମାଛ୍‌କେ ଧୁଇଦେବେ। ଆଜ୍ଞା। ସାର୍ପକୁ ଧୁଇ ଦେଲା ପରେ ପାନିଟା ନିଥରେଇ ଦେବେ, ନିଥରେଇ ଦେଲା ପରେ ସେନେ ଆପଣ ଯେ ହଳଦୀ ଗୁଣ୍ଡ ଟିକେ, ମିର୍ଚା ଗୁଣ୍ଡ ଟିକେ, ଆପଣଙ୍କର କଟା ମିର୍ଚାକେ, କଞ୍ଚା ମିର୍ଚା କାଟି କାଟି ଦେଇଦେବେ ସେ ଜାଗାରେ, ନୁନ୍ ଟିକେ ଦେବେ ସେଟା। ଆଜ୍ଞା। ଛାନି ଦେବେ। ଆଜ୍ଞା, ଆମିଲ ପୋଡ଼େ ଟିକେ ଦେବେ। ପତରା ପୁରିଯିବାର ଅଛି ବୋଇଲେ ଆପଣ ରେଙ୍ଗାଲ ପତର ଆଣିପାର, ରେଙ୍ଗାଲ ପତର କିମ୍ବା ଶିଆଲ ପତର ତାହାକେ ଦେଇକରି ଟିପି ଦେବେ, ଆଉ ତାକେ ଅଙ୍ଗାର ଯୋଇନା ଥୁଇ ଦେବେ ତାହାକେ। କିଛି ଟାଇମ୍ ପରେ ଆପଣ ଖାଇବେ, ସେଟା ଆପଣଙ୍କୁ ସବୁଠୁ ସ୍ୱାଦିଷ୍ଟ, କୌଣସି କେମିକାଲ ନେଇ ନା ସେନେ, ଶରୀର ଲାଗି ଭଲ୍, ଅଜୀର୍ଣ୍ଣ ନାଇଁ କରେ, ଆର୍ ଟେନସନ୍ ଫ୍ରି, ସବୁଠାରୁ ଟେଷ୍ଟି ଜିନିଷ ହଉଛେ ସେଟା। ଏଟା ପିଓର ଦେଶୀ କେଁ ଆଜ୍ଞା? ଆଜ୍ଞା? ପିଓର ଦେଶୀ? ହଁ, ପିଓର ଦେଶୀ। ହଁ, ହଁ, କୁହନ୍ତୁ। ବିଦେଶୀ ଉପରେ ଆସ୍ମା ଆମେ। ହଁ, ଠିକ୍ ଅଛି। ମାଛ୍ କାଟିକେ ଆଜ୍ ତକ୍ କେ ଶୁଖେଇକରି ଗ୍ରାଇଣ୍ଡିଙ୍ଗ କରି ବି ଆଚାର ବନେଇକରି ବି ଲୋକ୍ ଖାଉଛନ୍, ପକୋଡ଼ା ବନେଇକରି ବି ସେ ଜାଗାରେ। ଆଜ୍ଞା। ତ ମାଛର କିଛି ଜିନିଷ ଛାଡ଼ବାର ନାଇଁ, ଯଦି ଆପଣଙ୍କର କିଏ ରୂପଚାନ୍ଦ ଯଦି ପୋଷିଛନ୍ ବୋଇଲେ, ଏପର୍ଯ୍ୟନ୍ତ ପଇସା ମିଳିନି। ରୂପଚାନ୍ଦି ମାଛର ତାର ପୁଟା ତ ବହୁତ ମୋଟା ମୋଟା, ତାହାକେ ଆପଣ ସଳେଇ ଦେଇକରି ଖାଡ଼ି ଗୁଟେକେ ପିଟି ଦେବେ, ଦୁଇ ସାଇଡ୍ କେ ଧାର ହେଇଥିବା, ତାହାକେ ବସେଇ ଦେଲା ବେଲେ ସେଟା ପୁଟା ଅଲରେଡି ୱାନ୍ ସାଇଡ୍ ଛିଡ଼ି ହେଇକି ପଳେଇ ଆସବା, ଫାଡ଼ି ହେଇଯିବା, ଧୁଇ ଦେବେ ଆପଣ ତାହାକେ, ପୁଟା ଭଜା ବି କରିପାରବେ। ତ ଏଇ ପ୍ରକାରେ ଆମର ମାଛ୍ ଚାଷୀ ମାନେ ଆମେ ଏଇ ମାଛ୍‌କେ ଆମେ ଏନ୍ତା କରି ଆମେ ଖାଇ ପାରମା ସେଟାକେ। ପଚାର। ପଚାର। ମାଛ୍ ଆମେ କେନ୍ତା ଜଲ୍ଦି ଗ୍ରୋ କରମୁ? ମାଛ୍ ଗୁଟେ ବୋଇଲେ ଜଲ୍ ନେ ରହେବାର୍ ଲୋକଟା, ଆର୍ ମାଛ୍ ବି ନିଶ୍ୱାସ ନେସି। ପହେଲା ତ ତାହାକେ ବୁଲି ଖେଲି କରି ମାନେ ବଞ୍ଚବାର୍ ଲାଗି ଜାଗା ଦରକାର ତାହାକେ, ମାଛ୍‌କେ, ଯେନ୍ଟା କି ଶୁଦ୍ଧ ପାଏନ୍ ଟିକେ ଦରକାର। ଆର୍ ସେ ପାଏନ୍ ଭିତରେ ଦ୍ରବୀଭୂତ ଅମ୍ଳଜାନ ନିହାତି ଦରକାର। ଯଦି ନେଇ ହେଇପାରୁଛେ ବୋଇଲେ ବି ଯେତିକି ଏରିଏଟର ଆମେ ପାଏନ୍ ଝିଟୁଛୁ, ସେ ଜିନିଷଟା ଦରକାର ନିହାତି ଭାବେ। ନାଇଁ ହେଲେ ବାଲ୍ଟି ଧରିକରି ପାଏନ୍ ଛିଟ୍ଲେ ବି ଚଲିଯିବା। ପାଏନ୍ ଛିଟ୍ଲେ ବି ଚଲବା। ନାଇଁ ତ ମୋଟର ପାଏନ୍ କେ ଆପଣ ଡଲା ଗୋଟେ ଛେଟନା ଗୋଟେ ଉଲ୍ଟେଇ ଦେବେ, ତାରପରେ ପାଏନ୍ ପକାଇବେ ବୋଇଲେ ବି ସେଟା ଚଲବା। ଯେନ୍ଟା ଯେ ଏରିଏଟର ବି କାମ ଦେସି ଯେନ୍ଟା, ସେଟା ଆପଣ। ଆଉ ଯାହାର ଇଲେକ୍ଟ୍ରିର ସୁବିଧା ନାଇଁ ନ ଆଜ୍ଞା, ତାରଟା ବିଷୟ କହିଦିଅନ୍ତୁ ଦୁଇ ଚାରି ପଦ୍। ଇଲେକ୍ଟ୍ରିକ ଯାହାଟା ଇଲେକ୍ଟ୍ରିକ ସୁବିଧା ନାଇଁ ନା, ବୋଇଲେ ନାଇଁ କି ଆପଣ କାମ କରବେ, ହାତ ପଙ୍ଖା ବନାବେ, ପାଏନ୍ ଉପରେ ରଖିଦେବେ ଆର୍ ବୁଲେଇ ଦେବେ। ସେ ପାନି କେ ସେ ନେଇକି ଫେଣ୍ଟି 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 କରି ଅକ୍ସିଜେନ କ୍ରିଏଟ୍ କରବା। କରବା, ରାଇଟ୍। ନାଇଁ ହେଲେ ଲୋକମାନକେ ନାଇଁ ହେଲେ 1 ଏକର ବନ୍ଦ। ନହେଲେ ପିଲାମାନେ କହିବେ, ଯାଅ ଆର୍ ଡେଗି। ନାଇଁ, ନାଇଁ, ଲେବର କଷ୍ଟ ବଢ଼ିଯିବା ନା ହେଥି, ହେଟା ବି ତ ଭାବଲେ ହେବା, ଲେବର କଷ୍ଟ ବଢ଼ିଯିବା ନା, ଦେଖ। ପିଲାମାନେ ଛାଡ଼ବେ, ଆପଣ ଲୋକମାନେ ନାଇଁ, ହେଥିଲାଗି ତ କହିଲି, ପିଲାମାନେ। ସାର୍, ଆଉ ଗୋଟେ ଜିନିଷ କରିପାରିବେ ଆପଣ। ତ 1 ଏକର ବନ୍ଧରେ କମ ସେ କମ ମିନିମମ୍ 50ରୁ 100 ପିସ୍ ଆପଣ ବତକ ଛାଡ଼ି ଦେଇପାରିବେ। ଆର୍ ବତକ ସବୁବେଳେ ପ୍ରାୟ ମାନେ ତାର ଯେତେ ଟାଇମ୍ ରହେସି, ତାର 60% ଟାଇମ୍ ଖଣ୍ଡେ ପାନି ଭିତରେ ରହେସି। ବତକ ଯେତେବେଳେ ଯାଉଛେ ତାର ଆହୁଲା ଲାଗିକି, ସେ ଜାଗାରେ ବି ଆପଣଙ୍କର ଏରିଏଟର କାମରେ ଆଏସି, ଯେନ୍ଟା କି ମୁଇଁ ଟେଷ୍ଟ କରିଛେ, ଯେନ୍ଟା ମୁଇଁ 200 ବତକ ରଖିଛେ। ତ ଇଟା ଗୋଟେ କଥା ହେଲା, କିନ୍ତୁ ଆପଣଙ୍କର ଧ୍ୟାନ ରଖୁନ୍ ସବୁବେଳେ, ମଣିଷ ଗୁଟେକେ ଯେନ୍ଟା ଜିନିଷ ଦରକାର, ପ୍ରୋଟିନ୍, ଭିଟାମିନ୍, ମିନେରାଲ, ଫାଇବର, ଏତ୍କି ଜିନିଷ ଗୁଟେ ମାଛ୍‌କେ ବି ସେତ୍କି ଦରକାର। ଆମେ ଯେନ୍ ଖାଦ୍ୟ ଦଉଛୁଁ, ସେହି ଜାଗାରେ ଆପଣଙ୍କର ପ୍ରୋଟିନ୍ କେତେ ଅଛେ, ଭିଟାମିନ୍ସ କେତେ ଅଛେ, ମିନେରାଲ୍ସ କେତେ ଅଛେ, ଆଉ ଫାଇବର କେତେ ରହୁଛେ, ଇ ଜିନିଷଟା ନିହାତି ଦରକାର। ତ ଆମେ ସେଟାକେ ଖାଦ୍ୟ ଆକାରରେ ଯଦି ଦଉଛୁଁ, ଖାଦ୍ୟ ଫ୍ଲୋଟିଂ ଫିଡ୍‌ରେ ଦଉଛୁଁ, କିଛିଟା ସେଟା ମେଣ୍ଟେନ୍ କରି ସେମାନେ ଦଉଛୁଁ, ତାର ବାଦରେ ଆମକେ ଯେତ୍କି ଦରକାର ଆମେ ସେଟା କରିପାରମା। ଆଉ ଯଦି ଆମେ ଚାଷୀ ହେ, ବାକି ଇଣ୍ଟିଗ୍ରେଟେଡ୍ ଫାର୍ମିଂ ଯେନ୍ ମାନେ କରୁଛୁଁ, ବୋଇଲେ ଆମର ଯେନ୍ ବାକି ଚାଷ ଯେନ୍ ଧର ମାନେ ରାଶି ଚାଷ କରୁଛୁ କି ଗହମ ଚାଷ କରୁଛୁ, ଯେତେ ଚୋକଡ଼ ରହିଲା କି ପିଡ଼ିଆ ରହିଲା, ଆମେ ତାହାକେ ନିଜେ ମ୍ୟାନୁଫ୍ୟାକ୍ଚରିଂ କରିକି ଆମେ ଦେଇ ପାରମା ସେ ଜାଗା। ବର୍ତ୍ତମାନ ଏବେ ଆମର କମ୍ ଅଛି। ଠିକ୍ ଅଛି। ତ ଏଇଟା ହେଲା କଥା। କିନ୍ତୁ ଏତ୍କି ଖାଦ୍ୟ ଦେଲା ବାଦରେ ବି ମାଛ୍ ବଢ଼ବେ ବୋଲି କିଛି ଗ୍ୟାରେଣ୍ଟି ନାଇଁ ନା। ଆମେ ଖାଦ୍ୟର ତାର ମାନଦଣ୍ଡଟା ଦେଖବାର ଅଛି ଯେ ଖାଦ୍ୟର ପ୍ରପର ପରିମାଣରେ ପ୍ରୋଟିନ୍ ଅଛି କି, କେତେ ପରସେଣ୍ଟ ପ୍ରୋଟିନ୍ ରହୁଛି, କେତେ ପରସେଣ୍ଟ ଆପଣଙ୍କର ମାନେ ଭିଟାମିନ୍ସ ରହୁଛି, ମିନେରାଲ୍ସ ରହୁଛି, ଚୋକଡ଼ ରହୁଛି ବା ଆପଣଙ୍କର ଇଏ ଯେନ୍ ଫିସ୍ ମିଲ୍ ବା ଆମର ଫିସ୍ ଅଏଲ୍ଟା ଯେନ୍ଟା, ସେଟା ଦେଖିବେ। କିନ୍ତୁ ତାର ପୂର୍ବରୁ ବେସିକ୍ ଜିନିଷଟା ହଉଛି ଆମକେ ପାଣିକେ ଆମେ ମେଣ୍ଟେନ୍ କରବା। ପୋଖରୀକେ ପାଣିଟା ଯେନ୍ଟା ମେଣ୍ଟେନ୍ କରିଛୁ, pH ଲେଭେଲଟା ମେଣ୍ଟେନ୍ ହଉଥିବାର କଥା। pH level ଯଦି ମେଣ୍ଟେନ୍ ହେଇଛେ, ବେଲେ ହିଁ ବଢ଼ବେ। ସପୋଜ ମୁଇଁ ଆପଣଙ୍କୁ ଗୋଟେ ଜିନିଷ କହି ଦଉଛେ, ଯଦି ଗୁଟେ ଲୋକକେ ଯଦି ଏସିଡ୍ ଅଛି, ଏସିଡିକ୍ ଅଛି, ମାନେ ବଡିଟା ଯଦି ଏସିଡିକ୍ ଅଛି, ବୋଇଲେ ତାହାକେ ମିନେରାଲ ଦେଲା ପରେ ଯାଇକି ଆଲକାଲିନିଟି ଆଏବା। ଆର୍ ଯେନ୍ତା କି ମଣିଷକେ ଯେନ୍ତା ତାହାକେ ଖାଦ୍ୟ ନି ଲାଗିପାରେ, ମାଛକେ ବି ସେନ୍ତା ପାଣିରେ ଯଦି ଆପଣ ପାଣିଟା ଯଦି ଏସିଡିକ୍ ରହୁଛେ, ବୋଇଲେ ତାହାକେ ଚୁନ୍ ଦେଇକରି ଆମେ ଆଲକାଲିନିଟି କରବାକେ ପଡ଼ବା। ଆର୍ ଚୁନ୍ ଦେଇଦେଲେ ବେଲେ 3 ଦିନ ପରେ ଗୋବର ଦିଅ ବୋଲି କହେସନ୍ ନାଇଁ କେଁ? ଚୁନ୍ ଦେଲା ପରେ 3 ଦିନ ପରେ ଗୋବର ଦେବା ଲାଗି କହେସନ୍। ଇଥିର୍ ଲାଗି କହେସନ୍ କି ଚୁନ୍ ଦେଇଦେଲା ପରେ ପ୍ଲାଙ୍କଟନ୍ ଯେନ୍ତା ଯେ ନଷ୍ଟ ହେଇଯାଏସନ୍, ସେଥିର୍ଲାଗି 3 ଦିନ ପରେ ଆମେ ଗୋବର ଦେଇକି ପ୍ଲାଙ୍କଟନ୍ ଫେର୍ କ୍ରିଏଟ୍ କରବା ଲାଗି। ତ ଏଇଟା ଥିଲା ଆମର ବେସିକ୍ ଜିନିଷଟା ଏଇଟା। ବର୍ତ୍ତମାନ ଆସିଲେ ସାର୍, ସାର୍ ବର୍ତ୍ତମାନ ଆମକୁ କିଛି ସାର୍କୁ ୱେଲକମ୍ କରବେ ଟିକେ ତାଲି ମାରି କରି। ପ୍ରଶଂସା ଚାଲିଥିଲା ଯଦି କହନ୍ତୁ ଯେ ଆମମାନେ ଆମର ସାର୍, ପ୍ରଶଂସା ଚାଲିଛି ସାର୍, ଡିସ୍କସନ୍ ଚାଲିଛି। ଡିସ୍କସନ୍ ଚାଲିছে। ଏ ଆମମାନେ ଆମ ଫିଡବ୍ୟାକ୍ ନେଇଯିବା, ହେଲା, ସେମାନେ ତ ଆସିବେ।